ଜୁହାର ଜୟ ମା ସମଲେଇ। ତ ମୁଇଁ ଇହାନି ଯିମି ମନ୍ଦିର୍, ଆମର୍ ପାସେ ଅଛେ ଶିବ ମନ୍ଦିର୍, ଆମର୍ ଗାଁନୁ 1-1.5 କିଲୋମିଟର ହେବା। ତ ମନ୍ଦିର୍ ଯିବାର୍ ଲାଗି ବାହାରି ଗଲିନି ଏଟା ସାଇକେଲ୍, ଆଉ ସାଇକେଲ୍ ପହଞ୍ଚି ଯିମା ଜଲ୍ଦି, ପାସେ ଅଛେ କିନି ଦେଲେ ସାଇକେଲ୍ ଯାଉଛେଁ। ଏଟା ପହଞ୍ଚି ଆଇଲି ନା ମନ୍ଦିର୍, ଆଉ ମୁଇଁ ଆଉ ଶିବା ଆଇଛୁଁ, ଯେ ଶିବା ନାଇଁ ଗାଧି, ଖାଲି ଶୋଇଯାଇଛେ। ତ ଇହାନି ଯାହା ଯାହା ଆନିଥିଲି ସାମାନ ସବୁ ଚାଙ୍ଗରି ଗୁଟେରେ ବାହାର କରି ଦଉଛେଁ। ହେଲେ ଫୁଲ୍, ବେଲପତର୍, ଘି, ସବୁ ଯେନ୍ ଲାଗ୍ସି କାଏଁ ଯେନ୍ ଯେନ୍ ଜିନିଷ୍ ସବୁ ବାହାର କରିକିରି, ତାପରେ ଇଟା ପାଏନ୍ ତ ଟିକେ ଗୁରସ୍ ଦେଇକିରି ସବକୁ, ସବୁ ସେ ନନ୍ଦୀ ମହାରାଜଙ୍କୁ ଧୁଇ ଧୁଆ କରି, ତାପରେ ଫୁଲ୍ ଫୁଲା ଦେଇକିରି ପୂଜା ପୂଜି କରି ସାରିଲା ପରେ, ତାରପରେ ଇହାନି ଗୁଟେ ପାସେ ଦେଖିଲି ବନ୍‌ଟେ ଅଛେ, ସେନୁ ଇଟା ପଦମ୍ ଫୁଲ୍ କେତେ ଫୁଟିଛେ ଦେଖ, ଫୁଟିଛେ। ତାପରେ ଦେଖିଲି ଭଲ୍ ଲାଗଲା। ତାରପରେ ମନ୍ଦିର୍ ଦେଖିଦିଅ କେନ୍ତା ଦିଶୁଛେ ଯେ କଲର୍ ଫଲର୍ କରାହେଇଛେ। ଆଉ ଇହାଦେ ମୁଇଁ ବାହାରିକିରି ଯିମି ଘରକେ, ପୂଜା ପୂଜି ସାରିଲା ଲେଖା ବସ୍ମା ପଲାମା। ଯାହା ଯାହା ସାମାନ ଆନିଥିଲି ସବୁ ଫେରି ପ୍ରସାଦ ଯୋଗରେଇକି ନଉଛେଁ। ଆଉ ଘରକେ ପଲେଇ ଆଇଲି ଇହାଦେ। ଆଉ ଥିଲା ଚାହା, ବେଲେ ଚାହା ଆଉ କଫି ପିଇବାର ମନ ଲାଗୁଥିଲା, ବେଲେ କଫି ଚାହା ମିକ୍ସ କରିକି ପିଇମି ବୋଲୁଛେଁ। ଦେଖ, ଏଇଟା ମିକ୍ସ କଲିନ, ଏଇ ଘାଟି ନେମା, ଆଉ କେନ୍ତା ଲାଗୁଛେ ଟେଷ୍ଟଟା କହେମି ତମକୁ। ଘାଟି ଘୁଟା ସାରିଲା ପରେ ହାନି ସୁରପେ ମାରମା। ଆହା, ଟେଷ୍ଟ, ପୁରା ଟେଷ୍ଟ।